ରସି ଜଲିଗଲାନ, କିନ୍ତୁ ବଫୁଟା ନୁହେଁ ଯା। ଇହାଦେ ବି ଭିଡିଓ ବାର୍ତ୍ତାରେ କହୁଛନ୍, 80,000 ଭୋଟ ପାଇଛୁଁ। ଆର୍ ରାଜନୀତି ଗୁଟେ କ୍ରିକେଟ ଖେଲ୍ ଏ। ସବୁବେଲେ ସଚିନ ତେନ୍ଦୁଲକରର ବଲଟା 6 ଆର୍ 4 ନେ ବାଜେ। ସଚିନ ତେନ୍ଦୁଲକରକେ ବି ଦିନେ ସନ୍ନ୍ୟାସ ନେବାର୍‌କେ ପଡ଼ସି। ଯେନ୍ ପ୍ରକାର କର୍ମ ଆଚରଣ କରିଛ, ହେ ପ୍ରକାରର ଫଲ ପାଇବାର୍‌କେ ରେଡି ଥ। ଭଟଲି ନିର୍ବାଚନ ମଣ୍ଡଳୀର ବିଜୁ ଜନତା ଦଲର ଯେନ୍ ଯୁବ ନେତା ଅଛନ୍, ତମେ ହଉଛ ବିଜେଡିକେ ହରାବାର ମୁଖ୍ୟ କାରଣ। ସୁଶାନ୍ତ ବାବୁ ବିଭିନ୍ନ ମିଡିଆ ବାଇଟ୍ ମାନକେ କହିଛନ୍ ଯେ ଯେତ୍‌କି ଭଟଲି ନିର୍ବାଚନ ମଣ୍ଡଳୀର ବିକାଶ ହେଇଛେ, ଓଡ଼ିଶାର କେନ୍ସି ନିର୍ବାଚନ ମଣ୍ଡଳୀରେ ହେତ୍‌କି ବିକାଶ ନାଇଁ। 22,500 ସରକାରୀ ବୋରିଂ କୁଡ଼ା ହେଇଛେ, 46,000 ଲୋକକୁ ବିଭିନ୍ନ ପ୍ରକାରର ଭତ୍ତା ଦିଆ ହଉଛେ। ମନ୍ତ୍ରୀ ଥିଲା ବେଲକେ ବହୁତ ଲୋକଙ୍କର ଲେବର କାର୍ଡ କରିଛେ। କିନ୍ତୁ ଗୁଟେ କଥା କେନ୍ତା ନାଇଁ କହେବାର୍ ଦାଦା, ତମେ ଯେନ୍ 15 ବରଷ ତକ୍ ଶାସନ କରିଛ, କେତେ ଲୋକର ତମର ଭାଇ ଘର ଘାଟ ଲୁଟିଛନ୍, କେତେ ଲୋକର କ୍ରସରରେ ତାଲା ମାରିଛନ୍, କେତେଟା ଟ୍ରାକ୍ଟର ଲୁଟିଛନ୍, କେତେ ସରକାରୀ ଜମି କବଜା କରିଛନ୍, ଇ କଥା କେନ୍ତା ନାଇଁ କହେବାର୍? ଗତ ଭିଡିଓରେ ଗୁଟେ ଭାଇଟେ କହିଛନ୍, ବିଜେଡିକେ ବଦନାମ କରବାର୍‌କେ, କେତେ ପଇସା ଖାଇଛୁ ରେ? ଇ ପ୍ରକାରର ସଂସ୍କାର ତମର ମା ବୁଆ ଦେଇଛନ୍। ଦିନର ଦୁଇ ପହରେ ଯେତେବେଲକେ ଆସିକରି ଶହ ଶହ ଲୋକଙ୍କର ଉପସ୍ଥିତିରେ ବିଜେପିତୁ ମିଶିଛୁ ବୋଲିକରି ମାର୍କେଟ କମ୍ପ୍ଲେକ୍ସକେ ମୋର ତାଲା ମରାଗଲା, ସେ ସମୟାକେ କେନୁ ତମେ ଶୁଇଥିଲ ଭାଇ? ଇ ଅଞ୍ଚଳର ଭାଇ ବୋଲିକରି ଟିକେ ରଚେ ତମର ମାନଙ୍କର ହୃଦୟ ଭିତରେ ଦରଦ ଟିକେ ବି, ସମବେଦନା ଟିକେ ବି ଦେଇ ନାଇଁ ପାରଲ। ବିଶିପାଲିର ଶ୍ରୀଗିଡ଼ା ଗ୍ରାମ ପଞ୍ଚାୟତର ଗୁଟେ ମାର୍କେଟ କମ୍ପ୍ଲେକ୍ସ ନିର୍ମାଣ କରାଗଲା ଚିଲଡ୍ରେନ ପାର୍କ ପାଖେ 10 ମାଇଲ ତରେ। ଆମର ଇନିର ସିଟିଂ ସରପଞ୍ଚକେ ବି ଡକା ନାଇଁ ଯାଇକରି ନିଜେ ଖୁଦ୍ ସୁବ୍ରତ ସିଂ ସେଟାକେ ଉଦ୍ଘାଟନ କଲେ। 10 ମାଇଲରେ ବିଭିନ୍ନ ପ୍ରକାରରେ ବିଭିନ୍ନ ଗାଁରେ ମାର୍କେଟ କମ୍ପ୍ଲେକ୍ସ ମାନେ ହେଇଛେ, ଗର୍ଭନା ହେଇଛେ, ସହେଲା ହେଇଛେ। କିନ୍ତୁ ଆଜ୍ଞା, ଆପଣମାନେ ଯେନ୍‌ମାନେ ବି ଦେଖୁଛନ୍, ହାତ ଯୁଡ଼ି କରି ମୁଇଁ ଏତ୍‌କି ବିନମ୍ର ନିବେଦନ କରମି ଯେ ଗର୍ଭନାରେ ଯଦି ମାର୍କେଟ କମ୍ପ୍ଲେକ୍ସ ହଉଛେ କି କୌଣସି ଗାଁରେ ବି ହଉଛେ, ସେ ଗାଁର ଲୋକକୁ ପ୍ରଥମ ଅଧିକାର ଦିଆଯାଏସି, ଦୁସରା ଲୋକକୁ ସେନୁ ଚାନ୍ସ ଦିଆ ନାଇଁ ଯାଏ। କିନ୍ତୁ ଆପଣମାନେ ଦେଖବେ ଯୋନ୍ ଇହାଦେ ବି ମୂକ ସାକ୍ଷୀ ହେଇକରି ଅଛେ 10 ମାଇଲରେ ବିଶିପାଲିର ମାର୍କେଟ, ଗଭର୍ନମେଣ୍ଟ ମାର୍କେଟ କମ୍ପ୍ଲେକ୍ସ। ବାହାରର ଲୋକ ଆସିକରି ସେ ଜାଗାରେ ଦୁକାନ ବଜାର ଧାକ୍ ଧପାନରେ ଦେଇଛନ୍, ଆର୍ ସେନିର ଫଇସଲା ବି ଖୁଦ୍ ସୁବ୍ରତ ସିଂ କରୁଛନ୍। ସକାଲ ଧର୍ମୁ ବେଲ ଉଦୁଥାଏ, ପିଲା ଚାରଟା ମୋର୍ ନିକେ ପଠେଇ କରି ଗିଞ୍ଜେଲର ରାସ୍ତାରେ ଗୁଟେ ଅଫିସଟେ ଅଛେ, ସେନକେ ହୁଡ଼େଇ କରି ଦାଦା ଜୁହାର ବୋଲି କରି ବ୍ରାହ୍ମଣ ଲୋକଟେ ସକାଲ ଧର୍ମୁ ଜୁହାର କଲା ବେଲକେ ଏତେ ପ୍ରକାର ମା ଶବ୍ଦ ଲଗେଇ କରି ମତେ ହୁଡ଼ା କୁଦା କରାଗଲା। ବିଜେପିରେ ମିଶିଛୁ, ଭଟଲିକେ ଯାଇଛୁ, 30,000 ଟଙ୍କା ଇରାଶିଷନୁ ଆନିଛୁ ବୋଲିକରି ଦିନର ଦୁଇ ପହରେ ମୋର୍ ନିକେ ଆସିକରି ମୋର୍ ଘରେ, ମୋର୍ ବନାଲା ଘରେ ମତେ ତାଲା ମରାଗଲା, ମୋର୍ ଘର ମାନକୁ ତାଲା ମରାଗଲା। 10 ମାଇଲ ବିକାଶ ପରିଷଦ ଖୁଲିକରି ସେନୁ ଆମର୍ ଅଞ୍ଚଳର ଆମର୍ ମା ମାଉସୀର ପୁଅ ମାନକୁ ଲଗେଇ କରି ଦୁସରା ଲୋକର ମୁଣେ ଅଠା ବୁଲାଗଲା। ସେ କାମ ବି ଖୁଦ୍ ସୁବ୍ରତ ସିଂ କରିଛନ୍। ଆର୍ ସେ ବାବଦରେ ତତ୍କାଳୀନ ମନ୍ତ୍ରୀ ସୁଶାନ୍ତ ଦାଦାକେ ବି ଫୋନ ମାଧ୍ୟମରେ ଜଣା ହେଇଛେ। କୌଣସି ପ୍ରକାରର କିହେ ବି ଆହା ଗୁଲଗୁଲା ନାଇଁ କଲେ। କାଏଁ ଦୋଷ ଥିଲା ମୋର୍? ମୋର୍ ଯେନ୍ ପରିବାର ଅଛନ୍, ମୋର୍ ବି କୁଟୁମ୍ ଅଛନ୍, ମୋର୍ ବି ଛୁଆ ପୁତା ଅଛନ୍, ସେ ତାକର୍ ପେଟେ ଯେନ୍ ମୁଠେ ଆହାର ଦଉଥିଲି, ସେଟା ବି ବନ୍ଦ ହେଇଗଲା। ଲୋକ୍ ଯେତେବେଲକେ ସରକାର ବିରୋଧୀ ବଏଲେ ମତେ, ମୋର୍ ସାଙ୍ଗେ ଇଭିନ୍ ଆମର୍ ଗାଁର ବି ବହୁତ ଲୋକ୍ କଥାବାର୍ତ୍ତା ନାଇଁ ହେଇ, ଏକ ଘରିଆ ହେଇକରି ଚଲବାର୍‌କେ ପଡ଼ଲା। କେନ୍ ପ୍ରକାରର ଦୋଷଟେ ମୁଇଁ କରିଥିଲି? କେନ୍ ପ୍ରକାର ଦୋଷ ମୁଇଁ କରିଥିଲି ସୁବ୍ରତ ବାବୁ? ଦାଦା ବୋଲିକରି ସମ୍ବୋଧନ କରୁଥିଲି। 15 ବରଷ ସାଥ ଦେଇଛୁ, ସବୁବେଲେ ଭୋଟ ଦେଇଛୁ, ଗାଲି ଗୁଲମାଲ ବି ହେଇଛୁ, ତମର ଲାଗି ଜୀବନ ଦେବାର ମୁଣେ ବି ଥିଲୁ। ମୁହୁଁକେ କେଭେ ଇମାନେ ନାଇଁ ଦେଖି, ଆଜ୍ ପାଲି ମୋର୍ ପଡ଼ିଛେ, କାଏଲ୍ ଆପଣ ମାନଙ୍କର ବି ପଡ଼ବା ଆଜ୍ଞା। 80,000 ଭୋଟରେ ଜିତିଛୁ ବୋଲିକରି ଯେନ୍ ତମେ କହୁଛ, ଲୋକ୍ କାଁ ହେଲା ଯେ ତମକୁ ପ୍ରତ୍ୟାଖ୍ୟାନ କଲେ? କେତେ ଲୋକର କ୍ରସର ତାଲା ମାରିଛ? ଆଉ ଗୁଟେ କଥା ଆପଣ ମାନଙ୍କର ସାମ୍ନାରେ ମୁଇଁ ଥୁଛେଁ। ସିରଗିଡ଼ା ହଉ, ତରାକନା ହଉ, ବିଭିନ୍ନ ପ୍ରକାର ଗାଁ ମାନେ ହଉ, ଯେନ୍ ଗାଁ ପାଖେ ନଏଦ୍ ଯାଇଛେ, ବାଏଲ୍ ମୁଠେ ସେ ଗାଁ ଲୁକେ ପାଇ ନାଇଁ ପାରବାର୍। ଯେହିଁ ଦେଖବେ ଆର୍ ଯେହିଁ ଦେଖବେ, ଭଟଲି ନିର୍ବାଚନ ମଣ୍ଡଳୀରେ, ବରଗଡ଼ ଡିଷ୍ଟ୍ରିକ୍ଟରେ ଖାଲି ସୁବ୍ରତର ଡମ୍ଫର ବାଏଲ୍ ଦୁହାରୁଛେ। ଇ କଥା ସତ୍ କି ଅସତ୍, ମତେ ଯେନ୍ମାନେ ଦେଖୁଛନ୍ ଆଜ୍ଞା, ଇ କଥା ସତ୍ କି ଅସତ୍, ଯେ ଯେହିଁ ଦେଖବେ। ତାର ବାହାରେ ଆଉ ଗୁଟେ କଥା ଆପଣମାନଙ୍କର ସାମ୍ନାରେ ପ୍ରତ୍ୟକ୍ଷ ମୁଇଁ ଥୁଉଛେଁ ଆଜ୍ଞା। ବୁଢ଼ା ବୁଢ଼ା ଲୋକକୁ ବୟସର ବି ଖ୍ୟାଲ ନାଇଁ କରି ବାକି ପାର୍ଟିର ଲୋକ ଯେନ୍ମାନେ ଆନ୍, ସେ ତାକୁ ବି ହାତ ଉଠା ଯାଇଛେ, ପିଟା ଯାଇଛେ, ଇଟା ବି ନିରାଟ ସତ୍ୟ ତଥ୍ୟ ହେ। ଇହାଦେ ବି ସମୟ ଅଛେ, ଇହାଦେ ବି ଟାଇମ୍ ଅଛେ, ସୁଧରି ଯାଅ। ଯେନ୍ ଘର ଘାଟ ଲୁଟିଛ 10 ମାଇଲ ଛକେ, ସେନୁ ଗୁଟେ ଶିବଲିଙ୍ଗ ଅପୂଜ୍ୟ ଅଛେ, ସେ ଅପୂଜ୍ୟ ଲାଗି ଆଜ୍ ଏତ୍କି ଦୁରବସ୍ଥାକେ ହେଲନ। ଆର୍ ହେତୁ ଲୁଟବାର୍ ତୁ ଯେନ୍ ଭାଇମାନେ ବି ସଂଶ୍ଳିଷ୍ଟ ଅଛ, ଆପଣମାନେ ଅନୁମାନ କରୁନ୍। ଆଜ୍ ବିଗତ 4 ବର୍ଷ ତକ୍ ଯେ ବି ହେ ଜାଗାରେ ଦୁକାନ ଦେଇଛେ, ତାହାକେ ବିପଦ ପଡ଼ିଛେ କି ନି? ଇଟା ଅସତ୍ ଏ କି ସତ୍ ଏ? ଯେନ୍ ଢାବା ବାଲା ଅଛେ, ତାର୍ ଘରେ ବି ମୃତ୍ୟୁଦଣ୍ଡ ପାଇଛେ, ଜେଲ୍ ଯାଇଛେ, ପବ୍ଲିକ ନୁ ମାର୍ ବି ଖାଇଛେ, ଇଟା ସତ୍ୟତା ଏ କି ନୁହେସେ? ଯେନ୍ ମାନେ ବି ହେନୁ ଦୁକାନ ଦଉଛନ୍, ଯେନ୍ ମାନେ ବି ହେଥିର୍ ସଂଶ୍ଳିଷ୍ଟ ଅଛନ୍, ତାହାକୁ ବିପଦ ପଡୁଛେ କି ନି? ବିଗତ 4 ବର୍ଷର ଇତିହାସ ଆପଣମାନେ ଦେଖିନୁନ୍। ବ୍ରାହ୍ମଣର ଆଖିର ଲହ ଯେନୁ ବାହାରସି, ଦେଖଲେ ଆଜ୍ଞା, ସରକାର ପରିବର୍ତ୍ତନ ହେଇଗଲା। ଯେ ଲୋକ୍ ଯଦି ତମେ ଏକେ ଏତେ ବିକାଶମୂଳକ କାର୍ଯ୍ୟ କରିଛ, ଏତ୍କି ଭଲ୍ କାମ କରିଛ, ଲୋକଙ୍କର ଯଦି ଏତେ ଉନ୍ନତି ସାଧିତ କରିଛ, 28,000 ଭୋଟରେ କାଁ ହେଲା ଯେ ହାରଲ ସୁବ୍ରତ ବାବୁ? ନିଜର କର୍ମୀକେ ଦମ ଦେବାର୍କେ, ବଫୁ ଦେବାର୍କେ ଯାଇକରି ଇହାଦେ ପ୍ରଶାସନ ଆମର୍ ସାଙ୍ଗେ ଅଛେ, ଆର୍ ଫୋନ କରବ ମତେ, ମୁଇଁ ପ୍ରଶାସନକେ ଯୋଗାଯୋଗ କରମି, ଇ କଥା ବି କହିଛ ତମେ ଭିଡିଓ ବାର୍ତ୍ତାରେ। ତମର ଦଲକେ ତମେ ସମ୍ଭାଳ, ସେଥୁ ଆମର ଆପତ୍ତି ନାନ। ଭଗବାନ ତମକୁ ନବଯୁବକ ପିଲାଟେ କରିଛେ, ରାଜନୀତିର ତମର ହାତେ ପାୱାର ଥିଲା ଯେନ୍ ସମୟାକେ, ପାୱାରର ଗଲତ ଇସ୍ତେମାଲ କରିଛ। ମୁଇଁ ତ ଗୁଟେ ଜିନିଷ କହେମି, ଯେନ୍ ପ୍ରକାର କର୍ମ ଆଚରଣ କରିଛ, ସୁର୍ଣ୍ଣା ଧାନ ଯଦି ଖେତେ ବୁନମା, କେଭେ ଦନେ ଝୁଲି ଧାନ ନାଇଁ ଦେ ଆଜ୍ଞା। ଯେନ୍ ପ୍ରକାର କର୍ମ ଆଚରଣ କରିଛ, ହେ ପ୍ରକାରର କର୍ମ ଫଳ ପାଇବାର୍କେ ରେଡି ଥ। କାଁ କରି ବେଲେ ତମର ଜେଲ୍ ଯିବାର ବି ବ୍ଲୁ ପ୍ରିଣ୍ଟ ତିଆର ହେଇ ସାରିଲାନ। ଯେନ୍ ମାନେ ବି ଭୟଭୀତ ହେଇକରି ଅଛନ୍ ଆଜ୍ଞା, ଇ ଭିଡିଓ ବାର୍ତ୍ତାରେ ମୁଇଁ ଜଣାଉଛେଁ, ଯେତ୍କି ଲୋକର ଜମିନ ଲୁଟିଛନ୍, ଘର ଲୁଟିଛନ୍, ଟ୍ରାକ୍ଟର ଲୁଟିଛନ୍, କ୍ରସର ଲୁଟିଛନ୍, ସମସ୍ତେ ଆପଣମାନେ ଯେତ୍କି ଲୋକ ନିର୍ଯାତିତ ଅଛନ୍, ସେ ଆଜ୍ଞା ମାନେ ମୁଠ ଟେକି କରି ବାହାରୁନ୍, ଥାନାକେ ବାହାରୁନ୍, ଇତାକର ନାଁରେ ଏତଲା ଦଉନ୍, କିନ୍ତୁ ସତ୍କେ ସାମନା କରବାର୍କେ ସତ୍ୟତା ଉପରେ ଆପଣମାନେ ଯାଉନ୍। ଡରବାର୍ କିଛି ନାଇଁ ନ, ଦିନେ ଜନ୍ମ ହେଇଛୁ, ମରବାର୍କେ ଦିନେ ଅଛୁ, ମୃତ୍ୟୁ କେତେବେଲେ ବି ଜଣେକେ ଆସିପାରେ। ଧାକ୍ ଧପାନ ଦେଖେଇ କରି, ମାରପିଟ କରି କରି ଯେନ୍ ପ୍ରକାରର ରାଜନୀତିଟେ କରିଛ, ସେଥିର୍ ଭଲ୍ ଫଲଟେ ଜନତା ଜନାର୍ଦ୍ଦନ ଦେଇଛନ୍। ତଥାପି ବି ମନ ଭିତରକେ ଚେତା ନୁହେଁ ପଶେ, ଆର୍ ତାକର କର୍ମୀ ମହଲରେ ଇହାଦେ ବି ଉଦଗୁରଉଛନ୍ ତେଲ୍। ମୁଇଁ ତ ଗୁଟେ ଜିନିଷ ହାତ ଯୁଡ଼ି କରି 10 ମାଇଲ ବିକାଶ ପରିଷଦ ମୋର ଭାଇମାନକୁ ବିନମ୍ରତାର ସହିତ ପ୍ରଶ୍ନ କରମି, ଇ ଅଞ୍ଚଳର ଭାଇଟେ ବୋଲି କରି ସକାଲ ପାଲେ ବିହା କାର୍ଡ, ମଲା ହଜଲା କାର୍ଡ ଦିଆ ନିଆ, ଗୁଟେ ଦୁଆରେ ଚଲୁଛୁ, ଗୁଟେ ଘରର ମା ବାଗି। ରାଜନୀତି କିଏ ଜିତବା, କିଏ ହାରବା, କିଏ ସରକାରରେ ଆଏବା, କାହାର ବିଲୟ ହେବା, ସେଟା ତ ଦୈବୀ ଦରବାର ତୟ କରବା। କାଲକେ ଇ ଅଞ୍ଚଳର ଭାଇଟେ କାଏଁ ଦୋଷ କରିଥିଲି ମୁଇଁ, ଆପଣମାନେ ସମସ୍ତେ ଜାନିଛନ୍। ମୋର ଦୋଷର ଗୁଟେ ଖାଲି କଥା ବତନ୍, ଆପଣମାନଙ୍କୁ ଖରାପ ବ୍ୟବହାର କେବେ ମୁଇଁ ଦେଖେଇଛେଁ କି କୌଣସି ପ୍ରକାର ଅନ୍ୟାୟ ଅତ୍ୟାଚାର କରିଛେଁ କେଁ? ନିଜର ଭାଇ ଦେଇକର ମୁଣେ କାଲକେ ସୁବ୍ରତ ସିଂ କେରେ ହେଇଗଲେ 10 ମାଇଲ ବିକାଶ ପରିଷଦର ମୁଣେ ଅଠା ବୁଲା ଗଲା ଯେ ମୋର ବନାଲା ମାର୍କେଟ କମ୍ପ୍ଲେକ୍ସ ତୁ ଆପଣମାନେ କାଁ ହେଲା ଯେ ଭଡ଼ା ନେବେ ଆଜ୍ଞା? ଥରେ ମୁହଁ ଖୁଲିଥିତେ, ମାତ୍ର ଥରେ, ଯେ ଇଟା ପ୍ରକୃତରେ ଅନ୍ୟାୟ ହେଇଛେ ବୋଲିକରି। ଆପଣମାନେ ସେ ଅନ୍ୟାୟକେ ବି ସମର୍ଥନ କରିକରି ଆଜ୍ 4 ବରଷ ହେଲାନ ସେ ଭଡ଼ା ପଇସା ନଉଛନ୍ ଆଜ୍ଞା। ବାର ବାର ଲିଖା ବି ମୁଇଁ ଦେଇଛେଁ, ଲିଖିତ ଆକାରେ ଅନୁରୋଧ ବି କରିଛେଁ, କିନ୍ତୁ ସେ ଭିତରେ ଆମର ଗାଁର ଜଣେ ପଟେ, ନା ଧରବାର୍କେ ମୁଇଁ ନାଇଁ ଚାହେବାର୍, ହଜାର ହଜାର ଲକ୍ଷ ଲକ୍ଷ ଲୋକ ଦେଖୁଛନ୍। ଆମର ଗାଁର ଜଣେ ପଟେ ଯାଇକରି ତହ କହୁଛନ୍, ସୁବ୍ରତ ସିଂକେ ଚାବି ମାଗୁ, ମୋର ବନାଲା ଘରେ, ମତେ ଚାବି ନାଇଁ ମାଗି ଜୋର ଜବରଦଖଲ ଗୁଣ୍ଡାଗର୍ଦି କରି କରି ତାଲା ମାରିଛନ୍, ଗୁଣ୍ଡାଗର୍ଦି କରି କରି ତାଲା ମାରିଛନ୍। ଆଜ୍ 4 ବରଷ ହେଲା ଆପଣମାନେ ଅନ୍ୟାୟର ପ୍ରତିବାଦ କରି ନାଇଁ ପାରି, କିନ୍ତୁ ନ୍ୟାୟକେ ସମର୍ଥନ ଟିକେ କରୁନ୍। ମୁଇଁ ବି ଚାହେଲେ ଯାଇକରି ତାଲା ମାରି ପାରତି ଆଜ୍ଞା। ମୁଇଁ ନାଇଁ ଚାହେବାର୍ ଜଣେ ଯେନ୍ କୁକୁର ପ୍ରକୃତି କରିଛେ, ସେ ପ୍ରକାର ପ୍ରକୃତି ମୋର ବି ହଉ ବୋଲିକରି। ମୁଇଁ ସକାଲ ପାଲେ ଆପଣମାନଙ୍କର ଘରର ଭାଇଟେ କି ପୁଅଟେ, ଇ ହିସାବେ ପରିବାର ହିସାବେ ଚଲବାର୍କେ ଚାହୁଁଛେଁ। ଯେନ୍ ମାନେ ରାଜନୀତି କରି କରି ଦାଦାଗିରି କରିଛନ୍, ସେ ତାକୁ ଆଜ୍ ଲୋକ୍ ନାପସନ୍ଦ କରୁଛନ୍। ଯେ ଆପଣମାନେ ଇ କଥା ସାରା ଓଡ଼ିଶାର ଲୋକ୍ ଯେତେବେଲକେ ପ୍ରମାଣ ସହିତେ ଜାନବେ, ଜନ ଆକ୍ରୋଶର ଶିକାର ହେବେ। ସେ ଜିନିଷ ହେବାର ଆଗରୁ ଯେନ୍ଟା ସମସ୍ତଙ୍କୁ ଭଲ୍ ଲାଗୁଛେ, ସେ ଉପରେ ଗୁଟେ ଭଲ୍ ନିର୍ଣ୍ଣୟଟେ ନେବେ ବୋଲିକରି ଆପଣମାନଙ୍କୁ ହାତ ଯୁଡ଼ି କରି ବିନମ୍ରତାର ଅନୁରୋଧ କରୁଛେଁ ମୁଇଁ। ଯେତେବେଲକେ ମତେ କିଡନାପ କରି କରି ନିଆଗଲା, ସବୁଥିର୍ ଭିଡିଓ କ୍ଲିପ ରଖିଛେଁ ଆଜ୍ଞା, ସେଥିର୍ ଲାଗି ଚୁପ୍ ଅଛେଁ ମୁଇଁ। ଆପଣମାନେ ଭାବୁଥିବେ ଇଏ ଡରଉଛେ, ଡରଉଛେ, ଯଦି ଥିତା ଦେଖାତା ନ। ଇହାଦେ ବି ଦୟା ଦୃଷ୍ଟିଟେ ମୋର୍ ନିଶ୍ଚିତ ହିସାବେ ଅଛେ। ମୋର୍ ଉପରେ କେତେଟା ଭଲ୍ କାମ କରିଛନ୍ ସୁଶାନ୍ତ ବାବୁ। ମୁଇଁ ତାକର ଇଜତ ଉଖଲାବାର୍ କେ ନାଇଁ ଚାହେବାର୍। ତାକର ଭାଇ ଯେନ୍ କର୍ମ କରିଛନ୍, ସେ ଫଳ ତାକର ଦାଦା ପାଉନ୍, ଇଟା ମୁଇଁ ନାଇଁ ଚାହେବାର୍। ଯେତେବେଲକେ ଓଡ଼ିଶା ଜାକିର୍ ଲୋକ୍ ହେ ଭିଡିଓ କ୍ଲିପ ଦେଖବେ, ମୁଇଁ ତ ଗୁଟେ ଜିନିଷ କହୁଛେଁ, ପ୍ରତ୍ୟେକ ଓଡ଼ିଶାର ଲୋକ୍ 10 ମାଇଲ ଛକେ ଠୋଲ ହେବେ। ଆର୍ ସେ ସମୟକେ ଯେନ୍ ଅପ୍ରୀତିକର ବାତାବରଣଟେ ସୃଷ୍ଟି ହେବା, ସେଥିର୍ ଲାଗି ଆପଣମାନେ ଦାୟୀ ରହେବେ, ଯେନ୍ ମାନେ ଅନ୍ୟାୟକେ ସମର୍ଥନ କରିଛନ୍। ମୁଇଁ ତ ଆଉ ଗୁଟେ ଜିନିଷ ମୁଠ ଟେକି କରି କହୁଛେଁ, ଯଦି ସରକାରୀ ଜାଗାରେ ଘର କରବାରଟା ଅପରାଧ ହେ, କେତେ ଲୋକ୍ ମତେ ଜାଗା ମାଫିଆ ବୋଲିକରି ବି କହୁଛନ୍। ସେ ସରକାରୀ ଜାଗାରେ ଘରଟା ଏକଲା ମୁଇଁ କରବାର ଅପରାଧ କରିଛେଁ କି ଆଉର୍ ବି ଲୋକ୍ କରୁଛନ୍? ଆପଣମାନଙ୍କର ହୃଦୟରେ ଯଦି ନ୍ୟାୟ ଅଛେ, ସେ ତାକର ଉପରେ ବି ଆପଣ ଶାସନ କରିଥିତେ, ସେ ତାକର ଉପରେ ବି ସେ କାରବାଇ କରିଥିତେ। ସ୍ପେସିଫିକ ଜଣେକେ କାଁ ହେଲା ଯେ କଲାଗଲା? ସବୁ କଥା ସଭେ ଜାନୁଛନ୍, ନ୍ୟାୟ କେନ୍ଟା, ଅନ୍ୟାୟ କେନ୍ଟା। ଆପଣମାନେ ଓଡ଼ିଶାବାସୀ ସମସ୍ତେ ମତେ ଦେଖୁଛନ୍ ଆଜ୍ଞା। ଯେତେବେଲକେ ସୁଶାନ୍ତ ବାବୁ ମନ୍ତ୍ରୀ ପଦରେ ଥିଲେ, ଇ ତାକର ମୁଠେ ବଠା ଜଲୁଥିଲା, ଥାନା ବାବୁ ବି ଘରକେ ପଚରେଇ ଯାଉଥିଲା, କାଣା କରଲେ ଭଲ୍ ହେବା ଆଜ୍ଞା ବୋଲି। ତାକର ଅତି ପାର୍ଟିର ନିମ୍ନ ବର୍ଗର ଲୋକ ଗୁଟେ ଯାଇକରି ଥାନା ଭିତରେ ବେଟେନ୍ଥୁ ପିଟୁଥିଲା, ଯେନ୍ଟା ଖୁଦ୍ ମୁଇଁ ଦେଖିଛେଁ ଆଜ୍ଞା। 100ଟା କେସ୍ ଲାଗଲା ଲୋକ୍, ଏନ୍ଏସ୍ଏଫ୍ ବାଲା ବି ଯାଇକରି ଥାନା ଭିତରେ ପିଟୁଥିଲେ, ଖୁଦ୍ ମୋର୍ ଆଖି ମୁଇଁ ଦେଖିଛେଁ, ଆର୍ ମୋର୍ ପାଖେ ସାକ୍ଷ୍ୟ ପ୍ରମାଣ ବି ଅଛେ। ଫଲ କାଣା ପାଇଲେ? କେନ୍ ପ୍ରକାର ଫଲ ପବ୍ଲିକ ଦେଲେ? ଆଉ ଗୁଟେ ଜିନିଷ ମନେ ରଖିଥଉନ୍, ସମୟ ଏବେ ବି ଅଛେ, ପୁଣି ଧର୍ମ ଡାକରା ଦଉଛେଁ, ସୁଧରି ଯିବାର ଅଛେ, ସୁଧରି ଯାଉନ୍, ନା ତ ଲମ୍ବା ଜେଲ ଯାତ୍ରାଟେ କରବାର କେ ରେଡି ଥଉନ୍। ବ୍ଲୁ ପ୍ରିଣ୍ଟ ପ୍ରସ୍ତୁତ ହେଇ ସରଲାନ ସୁବ୍ରତ ବାବୁ। ସବୁବେଲେ ଦଦା ଦଦା ବୋଲିକରି କୁସେ ଦୂରୁ ହାତ ଯୁଡ଼ି କରି କହୁଥିଲି, ମୋର୍ ମୁହୁଁ ନେ ଦେଖି ସିଧା ସଳଖ ମା ଶବ୍ଦ ଉଚ୍ଚାରଣ କରି କରି ହୁଡ଼ିଛନ୍। ଆଜ୍ ମୋର୍ ଉପରେ ଘଟିଛେ, କାଲକେ ଆପଣମାନଙ୍କର ଉପରେ ଘଟବା। ବହୁତ ପୁରୁଣା କର୍ମୀମାନଙ୍କୁ ଇମାନେ ଗୁଡ଼େ ଲାତ ମାରି କରି ଛାଡ଼ି ସାରିଛନ୍, ବୁଢ଼ା ବୁଢ଼ା ଲୋକକୁ ପିଟି ସାରିଛନ୍। ସବୁ ଖବର ଆପଣମାନଙ୍କର ସାମ୍ନାରେ ଅଛେ, ଆପଣମାନେ ପାଇଛନ୍, କିନ୍ତୁ ନୀରବ ଦ୍ରଷ୍ଟା ସାଜିଛନ୍ ଆଜ୍ଞା, ନୀରବ ଦ୍ରଷ୍ଟା ସାଜିଛନ୍। ଅନ୍ୟାୟ ଯେ କରୁଛେ କରୁଛେ, କିନ୍ତୁ ଅନ୍ୟାୟକେ ଯେ ସମର୍ଥନ କରୁଛେ, ସେ ତାର୍ ଠୁ ବଡ଼ ଦୋଷୀ ସେ। ସବୁ କଥାକେ ଦେଖିକରି, ସବୁ ଜିନିଷ ଜାନିକରି, ଆଁଖକେ ମୁଜବାରଟା ସମ୍ପୂର୍ଣ୍ଣ ଅନ୍ୟାୟ ଆଜ୍ ମୋର୍ ଉପରେ ପଡ଼ିଛେ। ମୁଇଁ ଅବହେଳିତ, ଶୋଷିତ, ନିର୍ଯାତିତ, ନିଷ୍ପେଷିତ ହେଁ, କାଲକେ ଆପଣମାନଙ୍କର ଉପରେ ଭଗବାନ ନେ କରୁ ନେ ପଡୁ ହେ ସବୁ କଥା ଆଜ୍ଞା। ମୁଇଁ ସଦ୍ଭାବ, ଶାନ୍ତି, ମୈତ୍ରୀ, ପ୍ରେମ ଭାବ ନେଇକରି ସମସ୍ତଙ୍କୁ ଇ ଡାକରା ଦଉଛେଁ, ଯେ ଜିତୁ ଯେ ହାରୁ, ସମସ୍ତେ ମିଳିମିଶି କରି ବିକାଶର ଧାରାକେ ଆଗକେ ବଢ଼ଉଁ। ଜାତି, ଧର୍ମ, ବର୍ଣ୍ଣ, ଦଳ, ମତ ନିର୍ବିଶେଷରେ ଗୁଟେ ମାର୍ ଛୁଆ ହିସାବେ ଚଲୁଁ, ଗୁଟେ ମାର୍ ଛୁଆ ହିସାବେ ଚଲୁଁ। ପ୍ରତ୍ୟେକ ଗାଁରେ ଯେନ୍ତା ବିକାଶ ହେଇପାରବା, ସେ ଚିନ୍ତାଟେ ସମସ୍ତେ କରୁଁ। ଆର୍ ଇ ଘର ଲୁଟୁ ନେତାମାନଙ୍କରନୁ, ଇ ଜମି ଲୁଟୁ ନେତାମାନଙ୍କରନୁ, ଇ ଗୁଣ୍ଡାଗର୍ଦିଆ କଲା ଲୋକରନୁ, ବୁଢ଼ା ବୁଢ଼ା ଲୋକକୁ ପିଟଲା ଲୋକରନୁ ଆମେ ଡିଷ୍ଟାନ୍ସ ମେଣ୍ଟେନ କର୍ମା ବୋଲି ଆପଣମାନଙ୍କୁ ସମସ୍ତଙ୍କୁ ବିନୀତ ପ୍ରାର୍ଥନା କରୁଛେଁ। ଆର୍ ମୋର୍ ବାଗିର୍ ଏନ୍ତା ଇ ପ୍ରକାରର ସଜା ଭଗବାନ ଶତ୍ରୁକେ ବି ନେ ଦଉ, ଇଟା ଭଗବାନକେ ମୁଇଁ ମାଗୁଛେଁ। ଜୟ ଶ୍ରୀରାମ, ଜୟ ମା ସମଲେଇ, ଜୟ ଜଗନ୍ନାଥ।